ହବ ଏ, ଏ ସେଲୁନ ବାଲା। ହବ ଏ ସେଲୁନ ବାଲା। ସେଲୁନ ବାଲା। କାଏଁ ନାଁ ତାର ନାଁ ବୋ? ଲେଖ ଘୁସରା। ଏ ଲେଖ ଘୁସରା। ଅବ ଏ ସେଲୁନ ବାଲା। ନା ବୋ, ଚମକୁଛୁ କାଏଁ ହେଲା ଯେ? ମାନେ ଚମକୁଛ କାଏଁ ହେଲା ଯେ? କିଏ ନାଇଁ ଚମକିବା? କିଏ ନାଇଁ ଚମକିବା କହ? ସ୍ୱର୍ଗୁ ଅପ୍ସରୀଟେ ପଲେଇ ଆଇଲେ ନାଇଁ ଚମକନ୍ ଲୋକ୍? ଶୁନ ତ, ତମେ ଇନକେ କାହିଁ ଆସିଛ? ବାଲ୍ କାଟି ଆସିଛେଁ। ବେଲେ ଇନେ ଶୁଇଥିବ ବେଲେ, ଆସିକରି ସଭେ ପଲେଇ ନାଇଁ ଯାନ୍? ହଗୋ, କେତେ ଡାକିଲି, କିଏ ନାଇଁ ଆଇଲେ କି ଆଇଟା ଲଟକି ଗଲା, ହେଥିଲାଗି ବସି ପଡି। ଓହୋ, ବେଲେ ତାପରେ ଶୁଇ ପଡବ ନାଇଁ କେଁ? ହଁ, ବଢିଆ କାମ କରୁଛ ଆଉ। ଆଜକାର ଥୁତନା ଦେଖିଥିଲି ପ୍ରଭୁ। ଏମାନଙ୍କୁ ଡାକି ଡାକି ଆମର ପିଲାମାନଙ୍କୁ ଆସରେ ବାଲ୍ କାଟବ, ଆସରେ ବୋଲୁଛେଁ। ନାଇଁ ହେଲା, ଦେଖ, କେଡେ ସୁନ୍ଦର ଟୁକେଟେ ବାଲ୍ କଟେଇ ଯାଇଛେ। ଚଲ। ଆରେ, ମୁଇଁ ବାଲ୍ କଟେଇ ନାଇଁ ଆସି। ଆର୍ କାହିଁ ଯାଇଛ ସେ? ମୋର୍ ଭାଇକେ ନେଇକରି ଆଇଛେଁ। କେନ ତମର ଭାଇ ଅଛେ? ଟିକେ ଆଁଖଟା କିନ୍ଦ୍ରେଇ କରି ଦେଖଲେ ପୁରା ଦିଶବା ମୋର୍ ଭାଇଟା। ହେ ଭଗବାନ, ଟିକେ ପଛାଡେ ବୁଲି କରି ଦେଖି ପକ। ଇଟା କେନି ଭାଇ ଗୋ? ର ତ, ତମକୁ କାଣା ଚମକିବାର ବେମାର ଅଛେ କେଁ? ନାଇଁ, ନାଇଁ, ଇଟା କେନି? ଇଟା ଇଟା ମୋର ଜନମ କଲା ନାନୀ ଏ। ମାରି ନେଲା ରେ। ବୋଲେ ପେଟ ଭିତରେ ତୋର ଭାଇ ବି ଥିବା ତ? ଚାଲା। ବେକାର କଥା ନାଇଁ। ଇଟା ମୋର୍ ଭାଇ। କାଣା ଡାଉଟ ଅଛେ କେଁ? ଡାଉଟ ନାଇଁ, ନାଇଁ, ନିଗ୍ରୋ ବି ତାଲ ଦିଶୁଛେ, ଆଫ୍ରିକା ସିମ୍ପାଞ୍ଜି ଛୁଆ ବି ତାଲ ଦିଶୁଛେ, ଆରୁ ତୁମେ ତ କେଡ଼େ ସୁନ୍ଦର ଦିଶୁଛେ। ଓ, ହେନ୍ତା ଏ। କଥା କାଣା କି? ହଁ। ମୁଇଁ ଯେତେବେଲେ ଜନମ ହେଲି, ହଁ, ହଁ। ଦିନ ବେଲା ହେଇଥିଲା। ଓହୋ। ଆଉ ମୋର୍ ଭାଇ ଜନମ ହେଲା ବେଲେ ରାତ୍ ଟିକେ ହେଇଯାଇଥିଲା, ସେଥିର୍ ଲାଗି କଲା ହେଇଯାଇଛେ। ଓହୋ। ନା, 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 ହେନ୍ତା ନୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ମୋର୍ ନାନୀ ଢବ୍ ଗାଡ଼ା ଗୁଡ଼ାଚ ପୁଟଲା ଯେ ଗୁଡ଼ା ପରଫେକ୍ଟ ଦିଶୁଛେ, ଆରୁ ମୁଇଁ କଲା ଗାଡ଼ା ଗୁଡ଼ାଚ ପୁଟଲି ଯେ କଲା ଟଟ ଦିଶୁଛେ, ବୁଝିଲ? ଯେ ତୋର ମା କେ ନାଇଁ କହିଛୁ, ତୁ ଶାଗୁଆ ଗାଏର ଗୁରସ୍ ପିଇଥିତୁ, ଶାଗୁଆ ଟଟ। ଏ, ଏ, ବେକାର କଥା ନାଇଁ। ବେକାର କଥା କହବାର୍ ଲାଗି ଇନେ ଟାଇମ ନାଇଁ ନ। ଆଚ୍ଛା, କାଏଁଥିର୍ ଲାଗି ଆସିଛେ ଦେଖୁଛୁ, ତାହାକେ ପୁରା ହ୍ୟାଣ୍ଡସମ୍ ଆଉ ସ୍ମାର୍ଟ କରି କରି ରଖିଦେ। ନା, ନା, ହ୍ୟାଣ୍ଡସମ୍ ନାଇଁ, ଯେନ୍ତା ମୁଇଁ ସୁନ୍ଦର ଦିଶମି ହେନ୍ତା। ଆଚ୍ଛା, ଆମର ଯେନ୍ ନାଇଁ ମହୋତ୍ସବ ହଉଛି କେଁ, ସେନକେ ଦେଖି ଯିମୁ ତ, ସେଥିର୍ ଲାଗି ବୋଲି କରି ଏନ୍ତା ଧରି କରି ଯିମି ବେଲେ ମୋର୍ ଭାଇକେ କାଏଁ ବୋଲବେ ମତେ? କିଏ ପଚରନ୍ ବି ନାଇଁ। ଓହୋ, ହୋ। ଆ, ଏ ବୁଆ, ଆ, ଆ, ଏ ନାନୀ, ତୁଇ ଜଲଦି ଆସବୁ, ମୋର୍ ଲାଗି ସେ କୁରକୁରେ ନେବୁ, ମ୍ୟାଚ୍ କୁଡ଼ା ନେବୁ, ହାଁ? ସବୁ ଆନି ନେମି। ହେଲା, ମୁଇଁ ଆସବାର୍ ତକ୍ ମୋର୍ ଭାଇ ପୁରାପୁରି ଚକାଚକ ହେଇଯାଇଥିବାର କଥା। ନାଇଁ, ଚିନ୍ତା ନାଇଁ କର, ତୁମେ ବି ଚିହ୍ନି ନାଇଁ ପାର। ମୁଇଁ ଚିହ୍ନି ନାଇଁ ପାରେ? ଆଚ୍ଛା, ଚିହ୍ନି ପାରବ ଯେ, ବହୁତ ସୁନ୍ଦର ଦିଶୁଥିବା, ଦେଖବ। ମୋର୍ ଏତ୍କି ସୁନ୍ଦର ହେଇଯିବା ତ? ମୋର୍ ହାତ ବି ହେନ୍ତା। ଆଚ୍ଛା, ଆଚ୍ଛା, ବେଲେ ଠିକ୍ ଅଛେ, ମୁଇଁ ଆସୁଛେ ସିନେ, ହେଲା? ଜଲଦି ଆସମି, ହେଲା? ଆ, ବସ୍। ମାରେ କେନା କରୁ ନା କଟେ ହାଇ ଯା। ତୋର୍ ନାନୀ ମାଇଟ୍ କୁଡ଼ା ଦେବା। ହଁ, ଏନ୍ତା ବସ୍, ଏନ୍ତା, ଏନ୍ତା ବସ୍। ହଁ। ଏନ୍ତା ବସ୍, ହଁ, ହଁ। ଲଗାବାର ଭୁଲି ଗଲି। କେଡ଼େ ପୁଆ ଛଲା କଛା ଫ୍ୟାକ୍ଟ୍ରି କି ମିଠା ଫ୍ୟାକ୍ଟ୍ରି, ମୋଟା କେତେଟେ ଜଲାଉଛେ କେନ୍ତା ଯେ? ମାରି ନେଲା ରେ। ଭୁଲି ଯାଇଛେ ରେ ବୁଆ ଛଲା। କେଡ଼େ ବୁଆ କେ ବୋଲୁଛୁ ଛଲା? ନା ଭୁଲବୁ କା? ବୁଆ ଛାଡ଼ ବୁଆ, ତୁଇ ଭୁଲବୁ, ଇହାଦେ ନି କେଟନ ନା କେଡ଼େ ଭୁଲା କେ? ଆରେ, 2 ବଛର ଲକଡାଉନ ହେଇଗଲା କି ନାଇଁ, ଦୁକାନ ବଜାର ବନ୍ଦ ଥିଲା ଯେ ଭୁଲି ଯାଇଛେ। ଆବ। ହୋ ନାନୀ, ଇହାଦେ ପୁରା ହାରାମ ଲାଗଲା ବୋ। ହଁ, ନିଶ୍ଚୟ ଲାଗବା ନା, କଥା। ପୁରା କେତେ ହାରାମ ଲାଗଲା ଜାନିଛୁ, ପୁରା ଡୁବାଲ ହାରାମ ଲାଗଲା। ଏ, ମୋର୍ ପେଟେ ଲାତ ମାରୁଛୁ ଶଳା। ଆରେ, ମୁଇଁ ଯେନ୍ କମେଇ ଖାଇଛେ, ଏଦି ଲାତ ମାରୁଛେ। ତୋତେ ଆରାମ ଲାଗଲା ଯେ ମୋର୍ ପେଟେ କାହିଁ ଲାତ ମାରୁଛୁ? ଇଟା ତୋର ପେଟ୍ ଏ। ବେଲେ ଠିକ୍ ଅଛେ, ହେଟା ତୋର ପେଟ୍ ଏ, ବେଲେ ଇନୁ ବାଛମି ମୁଇଁ। ଏ, ଚୁପ୍! ଇଠି କମେଇ ଖାଏସି ରେ ପୁଅ। ବୁଝଲୁ? ହଁ, ଯେ ଶୁନ୍ ତ। କାନା? ତୋର୍ ନାନୀ କେତେବେଲେ ଆସ୍ବା? ତୋର ପୁଅ କେ ଆସ୍ବା ଛଲା, ମୋର୍ ନାନୀ କାଁ କରି ଆସ୍ବା କହ ତ? ଟଙ୍କା ଦେବା ଯେ। ମୋର୍ ନାନୀ କ, ମୋର୍ ଲାଗି କୁରକୁରେ ଦେବା, ମୁଇଁ କୁରକୁରି କୁରକୁରି ଖାମି। ତୋର୍ ବୁଆ କର କୁରକୁରି କୁରକୁରି କୁରକୁରି, ମୋର୍ ପଇସା ତ ଲାଗୁ ଆଗ ତୋରେ। ମୋର୍ ନାନୀ ଆଛୁ ତ ବାବୁ, ଆସ୍ଲେ ଦେବା। ଯେ ଶୁନ୍ ତ, ହଁ। ମତେ ମାଲିସ୍ ଟିକେ କରୁଥା। ଓହୋ, ମାଲିସ୍ କରବି? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆସ୍ଲେ ପଇସା ଦେବା ଯେ। ଓହୋ। ବସ୍, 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 ବସ୍। ବଢ଼ିଆ। ଇହାଦେ ପୁରା ଭଲ୍ ଲାଗଲା ବୋ। ବାଃ। ଯେ ଶୁନ୍ ତ। କାନା? ତୋର୍ ନାନୀ କେତେବେଲେ ଆସ୍ବା? ମୋର୍ ନାନୀ କାଁ କରି ଆସ୍ବା କହ ତ? ମୋର୍ ନାନୀ ତ ମୋର୍ ଲାଗି କୁରକୁରେ ଘିନି ଯାଇଛେ ବୋ। ଟଙ୍କା ଦେବା ରେ ବୁଆ। ଟଙ୍କା ଦେବା? ହଁ। ଯେ, ଶୁନ୍ ତ, ମୋର୍ ନାନୀ ଆସ୍ବାର୍ ଯାକ ମୋର୍ ହାତ୍ ଖର୍ଚ୍ଚ ଅଛେ, ଟିକେ ଲଗଡୁଥା। କେନ୍ତା ଗୋ ପଇସା ନେବୁ ଯେ? ହଁ, ଲଗଡୁ। ଲଗଡୁ। ନାଇଁ, ନାଇଁ, ତୋର୍ ନାନୀ ଆଏବା ତ ପଇସା ଦେବା ନାଇଁ, ଚଲ୍, ଚଲ୍। ହଁ, ଲଗଡୁ, ବଢ଼ିଆ ଲାଗୁଛେ ବୋ ଭନାରୀ। ପୁରା ହାରାମ ଲାଗୁଛେ। ଲଗଡୁ ନ, ଆମର୍ ଘରକେ ଯିବୁ, ମୋର୍ ଦାଦାକେ ଲଗିଡ଼ବୁ, ମୋର୍ ମାମାକେ ଲଗିଡ଼ବୁ, ମୋର୍ ବାପାକେ ଲଗିଡ଼ବୁ। ଲଗଡୁ ନ। ତୋର୍ ବୁଆକେ ରଗଡ଼ିବୁ। ହେ, ଆଙ୍ଗୁଠ୍ ମାନେ ଟିକେ ଘିଚି ନେବ ଭନାରୀ। ଆରେ ପୁଅ, କାଣା ଅଛେ ଯେ ଏଟା ଘିଚମି? ତୋର୍ ତ ହାତ୍ ନାଇଁ ନ ରେ। ଆଉ ଟିକେ, ଆଉ ଟିକେ ଘିଚ। ଆରେ ଶଳା, ତୋର୍ ହାତ୍ ନାଇଁ ନ। ହାତ୍ ଥିଲେ ତ ଘଷମି। ଇ ବା ଛଲା ଭନାରୀ, ମୋର୍ ହାତ୍‌କେ କୁଟକୁଟି କରିନେଲୁ କାରେ? ଛଲା ଭନାରୀ, ମୋର୍ ହାତ୍‌କେ କୁଟକୁଟି କରିନେଲୁ ଭନାରୀ ରେ। ଏ ବୁଆ, ମରି ଗଲା ରେ, ତୋର୍ ହାତ୍। ମୋର୍ ହାତ୍ କାଇ ଗଲା। ବେ ପୁଅରେ। ଏଇଟା ଭନାଡ଼ି, ମୁଇଁ ଆସଲା ବେଲକେ କେଡ଼େ ଜୋର ହାତ ଗୁଟେ ଧରି କରି ଆଇଥିଲି ଭନାଡ଼ି ରେ। ଏ ବୁଆ, ମା କସମ ନାଇଁ ଥାଇ ରେ ଭାଇ, ମୁଇଁ ପୁରା ଦେଖିଛେ, ହାତ ନାଇଁ ଥାଇ। ନାଇଁ ରେ ବା କସମ, ମୁଇଁ ତ କଲି ହାତ ଗୁଟେ ଧରି କରି ଆଇଥିଲି ଭନାଡ଼ି ରେ। ଇ ବୁଆ, କାଁ ହେଲା? ଏ ନାନୀ ରେ, ମୋର ହାତ ଭନାଡ଼ି କୁରକୁଟି କରିଦେଲେ। ଇ ଭାଇ, ତୋର ହାତ କୁରକୁଟି କରିଦେଲୁ ଭନାଡ଼ି। ମୋର ହାତ ରେ ବୁଆ। ଇହାଦେ କେନ୍ତା କରବା, କେନ୍ ହାତେ ଖାନା ଖାଏବା? ମୁଇଁ କେନ୍ତା କରି ତାର୍ ହାତେ ରାକ୍ଷୀ ବାନ୍ଧମି କହ ତ, ଏଛେନ୍ କା ଭାଇ ଯୁତିଆ କଲେ। ଇ ବୁଆ, କେନ୍ତା କରମା ରେ ଏଛେନ୍? ଦେଖ ତ, ଦେଖ ତ, ମତେ ବିନହତିଆଟା ବୋଲବେ ମୋର ସାଙ୍ଗର ଛୁଆ ମାନେ। ମୁଇଁ ନାଇଁ ଜାନି ରେ ଏ ମା। ତମର ମୁଡ଼କା ମୋର ଛୁଆ ପିଲାର କିରିୟା ଇଟା, ତାର ହାତ ନାଇଁ ଥାଇ। ତୁମେ ପହଲା ଟିକେ ବାଟେ ଖୁଜ ଯେନ ପଡ଼ିଥିବା, ନାଇଁ ତ ତମର ମା କେ ପଚର, ଜନମ କଲା ବେଲେ ଭାଇ ଭୁଲି ଯାଇଥିବା। ହେନ୍ତା ମୋର୍ ମା ଚାଇନା ଛାଡ଼ି କୁହାଛେ ଯେ ଗ୍ୟାରେଣ୍ଟି ନାଇଁ ଥାଏ, ମୋର୍ ମା ପୁରା ଇଣ୍ଡିଆନ ଛାଡ଼ି ଜନମ କରିଥିଲା ବୁନାରୀ ରେ। ଆଉ ମୁଇଁ ଆଇଲା ବେଲେ ହାତ ଧରି କରି ପୁରା ଆସିଥିଲି ଏଠାନକେ, ଆଉ କେନ୍ତା କରି ବାଟେ ପଡ଼ିଯିବା କହ ତ? ନାଇଁ ଗୋ, ନାଇଁ। ନାଇଁ, ନାଇଁ, ତୁଇ ହାତଟା ଭାଙ୍ଗି ଦେଇଛୁ। ମୋର୍ ପେଟେ ଲାତ ମାରବାର୍ କେ ଚେଷ୍ଟା। ନାଇଁ, ନାଇଁ, ତୋତେ ବାଲ୍ କାଟବାର୍ ଲାଗି କହେଲେ, ତୁଇ ତାର୍ ହାତଟା କେନ୍ତା କାଟିଦେଲୁ କହ ତ? ଇହାଦେ କେନ୍ତା କରବୁ ଆମେ କହ? ଏ ବାବୁ, ମତେ ସବଲାଇ ଦେ ଦେ ବାବୁ। ଏ ମା, ନେଲା କଥା କେନ୍ତା କହେସୁ ବୋ? ମରିଗଲେ ଫେର୍ ଆମେ କେନ୍ତା କରବୁ କହ? ଏ ବାବୁ। ନାଇଁ କାନ୍ଦ ରେ ଫେର୍, ନାଇଁ କାନ୍ଦ। ଏ ନାନୀ, ଏ ତୁଇ କେନ୍ ହାତେ ରାଖି ବାନ୍ଧବୁ ନାନୀ ରେ? ନାଇଁ କାନ୍ଦ ରେ ମୋର୍ ଭାଇ ରେ। ଇହାଦେ କେନ୍ତା କରବୁ ଯେ ତୁଇ କହ ତାହେଲେ? ମୋର୍ ଭାଇ କେନ୍ତା ଗୁଲଗୁଲା ହେବା। ଆଗେ କାନ୍ଦୁଛୁ, ମୋର୍ ହାତ। ଏ ବୁଆ ରେ, ଏ ବୁଆ, ନାଇଁ କାନ୍ଦ ରେ, ନାଇଁ କାନ୍ଦ। ଆଉ କେନ୍ତା କରବୁ ଯେ କହ, ବୁଝା ତାକେ। ଏ ବାବୁ, ଆ, ଆ, ଶୁନ୍ ତ, ଶୁନ୍। ଆ ଦେଖ, ଗୁଟେ କଥା କହୁଛେଁ, ଦେଖ। ଏ ବୁଆ, ଏ ବୁଆ, ଆ, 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 ଆ। ଏ ଭଣାରୀ, ଭଣାରୀ, ମୋର୍ କଥା ଶୁନ୍ ପହଲା। ଏ, ସୋର୍ କର, ତୁଇ ସୋର୍ କର। ଏ ବୁଆ, ହାତ ଗୁଟେ ବନା ଦେ ଇହାଦେ। ନାଇଁ, ଜନମ ହେଲା ବେଲେ ନର୍ସ ଥିଲା ପାଖେ? ହଁ, ଥିଲା। ହେ, ନର୍ସ କେ ପଚରା ନା, ହାତ ଥିଲା କି ନାଇଁ ଥିଲା, ନାଇଁ କହବା। ତୋର ବୁଆ, ସବୁଦିନ ମୁଇଁ ବାଟି କାଲୁଥିଲି, ଟଚ୍ କର, ଟଚ୍ କର ମାରୁଥିଲି, ଭଣାରୀ କାଟି ଦେଲା, ନାନୀ ରେ। ନାଇଁ କାନ୍ଦ ରେ। ମୁଇଁ ପରେ ହାତ ଧରି କରି ଆନଲି, ଆଉ ଫେର୍ ଇହାଦେ ତୁଇ ବେକାର କଥା ନାଇଁ କହ ଦେ। ତୋର ଭୁଲ ହେଇଛେ, ତୁଇ ଜାନୁଛୁ, ଜାନି ଜାନି କରି ନେଲା କଥାବାର୍ତ୍ତା କରୁଛୁ। ତୁଇ ପଇସା ଦେ, ତାର ହାତ ଲଗାମୁ ଇହାଦେ। କେନ ପାଇବ? ତୋର ବୁଆ କେ ନା ତ ଆମେ ଯାଉଛୁ ଥାନା କେ ଯିମୁ ଯା। ଏ, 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 ବା, ଏ, ତୋତେ ଜୁହାର କରୁଛେ। ତୋତେ ଜୁହାର କରୁଛେ। ନାଇଁ ୟାର, ଜୁହାର ଜୁରି ନାଇଁ। ଚଲ ଯିମା, ଚଲ ଥାନା କେ ଯିମା, ଚଲ। ଏ ବୁଆ ମାରିଦେଲା। ଓ ଆଜ୍ଞା, ବେନି ଆଜ୍ଞା। ବେନି ଆଜ୍ଞା, ବେନି ଆଜ୍ଞା କୁ ଆମେ କହମା ଯାଉ। ଚଲ ଥାନା କୁ ଆମେ ଯିମା, ଚଲ। ବେନି ଆଜ୍ଞା କରକୁ ଡାକ, ଖୁଜା ଆଜ୍ଞା କରକୁ ଡାକ। ଯେନ୍ତା ହେଲା ମୋର୍ ହାତ ଯାଉଛେ, ଯାଉଛେ। ମା କସମ ଆଜ୍ଞା, ତାର ହାତ ନାଇଁ ଦେ। ଦେଖ, ଗୁଟେ କଥା କହୁଛେ। ଆରେ ଚୁପ୍। ପଇସା ଦେବୁ ଯଦି ବେଲେ, ଆଚ୍ଛା, ଛାଡ଼, ତୁଇ ପଇସା ତୋର ପାଖେ ନାଇଁ ନ? ଇଟାର ଯେନ୍ ହାତଟା କଟି ଯାଇଛେ, ତୁଇ ଯଦି ପଇସା ନାଇଁ ମାଗବୁ ବେଲେ, ଗୁଟେ ସମାଧାନଟେ ହେବା। ଠିକ୍ ଅଛେ, ପଇସା ନାଇଁ ଦେଲେ ନାଇଁ ଦେବ। ପଇସା ନାଇଁ ଦେଲେ ନାଇଁ ଦେବ, ପଛେ ମତେ ଥାନା ପୁଲିସ ରେ ଦେଖ, ତମକୁ ଜୁହାର କରୁଛି। ନାଇଁ ନୁ ପଇସା? ନାଇଁ। ସତେ? ହଁ। କିରିୟା ଖାଇଲୁ? କିରିୟା ଖାଇଲି। ପଇସା ନାଇଁ ନେ ପରେ। ଠିକ୍ ଅଛେ, ଏ ବନାରେ। ହଁ? ପଇସା ନାଇଁ ନଉ ବେଲେ ମୋର୍ ହାତ ତାର ତାର ଫେର୍ ପାଲି ଯାଛି ଗୋ। ତା, ତା। ଇଆଡୁଆ ଯିମା, ଇଆଡୁଆ ଯିମା। ଏ ପୁଅ, ଫଁ, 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 ନିଶାସ ପଡ଼ବା ମୋର୍ ଦେଖବୁ। ଏ ପୁଅ, ଫଁ, ଫଁ। କାହାକେ ନିଶାସ ନାଇଁ ପଡ଼େ? ଆମନୁ ପଇସା ସରି ଯାଇଛେ, କେନ୍ତା କରିଥି ତୁ କହ ତ? ହଉ, ଟାଟା। ବେନି ଆଜ୍ଞା, ପ୍ରେସିଡେଣ୍ଟ ଆଜ୍ଞାକୁ ଡାକ, କେନ ଜାଗା ଯୁଗି ଟିକେ ଦିଅ, ତମକୁ ଜୁହାର କରୁଛେଁ। ତମର ବାଲ୍ କାଟିକି ପଇସା ନାଇଁ ନିଏ, ପଛେ ମତେ ଜାଗା ଟିକେ ଦିଅ, ହେନ୍ତା ତମର ବାଲ୍ କାଟମି ଆଜ୍ଞା। ଗୁଟେ ଚାନ୍ସ ଟେ ଦିଅ ପ୍ରଭୁ। ହେନ୍ତା କେତେ ବରଷ ହେଲାନ ଲକଡାଉନ ହେଇଥିଲା, ମୁଇଁ ଭୁକେ ମରୁଥିଲି, ଆଜ୍ ଖୁଲିଛେ ଦୁକାନ, ଦେଖ ତ। କେନ୍ ଆଡୁ ଆସିଲେ ଭାଇ ବହେନ ମତେ।